ତ ଆଜି ଆମେ ଭିଡିଓ ବନେଇ ଆସିଥିଲୁ, ଆରୁ ଆମର୍ ସାଙ୍ଗେ ଗୋଟେ ବହୁତ ବଡ଼ ଦୁର୍ଘଟଣାଟେ ହେଇଯାଇଛେ। ବହୁତ ବଡ଼ ଦୁର୍ଘଟଣା ନାଇଁ ହେଇଛେ, ବାକି ଛୋଟିଆ ମୋଟିଆ ବି ନି କହେ, ଯେନ୍ତା ହେଇଯାଇଛେ ଯେ। ଏ, ଯା ରେ, ପରି ଦି ଥ ରେ, ଯା। ଯା, ହେ ପାଖ ପରି ଦି ଥ। ପବ୍ଲିକକେ ଠକମୁ ଭକୁଆ, ଠକମୁ। ତ ଭାଇମାନେ, ଆମର୍ ସାଙ୍ଗେ ବହୁତ ବଡ଼ ଦୁର୍ଘଟଣାଟେ ହେଇଯାଇଛେ। ତ ଦେଖାବା ଲାଗି କରୁଛେଁ। ଦେଖ, ଆମର୍ ଟିମ୍ ମେମ୍ବର ଗୋଟେ ହିଟି ପଡ଼ିଯାଇଛେ। ନି ଉଠବାର୍ ନା, ଉଠି ଯିସି ତା ମୁଇଁ। ହେଇଦି, ହେଇଦି ଦେଖ। ଥବ, ଥବ, ଦେଖି ଯାଉଛେ, ଥବ, ଥବ। ହେଇଦି ଇ ରଡ୍ ତ ସାଟି ହେଲା, ଇ ରଡ୍ ତି। ଆର୍ ଇଦି ସେ ଶୋଇ ଦେଇଛେ। ଦେଖି ପାରୁଥିବେ। ଇଦି ଇ ରାଣ୍ଡ ନାକି ଯାଇଛେ ଇର। ଉଠ, ଉଠ, ଉଠ। ମୁଇଁ ମରିଯିବି ନା। ବୁଆ ଦେଖୁଛ? ଏନ୍ତା କରି ହିଟି ପଡ଼ିଛେ। ଆର୍ ତମକେ ଆମେ ସପୋର୍ଟ, ତମେ ଆମେ ସପୋର୍ଟ। ଚାଟି। ଚାଟି। दुनिया का झोल समझते लौड़े लग गए, लोगों के चुतियापों से लौड़े लग गए। प्यार।